ଏଖେନ୍ ହେଇଛେ ଟାଇମ୍ 10 ବାଜୁଛେ। ହଁ, କରେକ୍ଟ 10 ହେଇଛେ। ଇଟା ମତେ ଜର୍ ହଉଥିଲା, ମେଡିସିନ୍ ଗୁଡ଼ାଏ ମାନେ ଗୁଟେ ଗୁଟେ କରି ସବୁ ଖାଇକି ଲାଗ୍ବା। ଏଖେନ୍ ଏଡ଼େ ବଡ଼େ ବଡ଼େ ମେଡିସିନ୍ ଯେ ମାନେ ଟଣ୍ଟି ଥି ଯିବାର୍ ଲାଗି ବି ବହୁତ୍ କଡ଼ା ହେସି। ବାକି କାଁ କର୍ମା, ନାଇଁ ଖାଏଲେ ନାଇଁ ଚଲେ, ଦେହ ବି ଖରାପ୍ ହେଇଯିବା। ମ୍ୟାକ୍ସିମମ୍ 10ଟା କି 20ଟା ଟ୍ୟାବଲେଟ୍ ଦେଇଥିଲା। ସେଟାକେ ଗୁଟେ ଗୁଟେ କରି ଖାଉଛେଁ। ଏତେ ବଡ଼୍ ବଡ଼୍ ମେଡିସିନ୍ ଅଛେ ଯେ କହ, ଖାଏବାର୍ ଲାଗି ବି କଡ଼ା ଲାଗି ଯାଉଛେ। ନେ ପାଏନ୍ ପିଇ ପିଇ କରି ଖାଉଛେଁ ଗୁଟେ ଗୁଟେ, ଭାବି ଭାବି ସେଟା ବି ଖାଉଛେଁ। ମାନେ ଡର୍ ବି ଲାଗୁଛେ ଖାଏବାର୍ ଲାଗି, ବାକି ନି ଖାଏଲେ ନି ଚଲେ। ଦେହ ବି ଖରାପ୍ ହେଇଗଲେ ବେଶୀ ଭଲ୍ ନୁହେଁ। ଏଖେନ୍ ମୌସମ୍ ଯେନ୍ତା ଚେଞ୍ଜ ଅଛେ, ପ୍ରାୟ ଦେହ ଖରାପ୍ ହଉଛେ। ତଣ୍ଟି ଥି ତ ସଟକି ଯାଇଥିଲା ନ, ଏବେ କେତେ କଷ୍ଟେ ମାନେ ପାନି ପିଇଲି ବେଲେ ଆରାମସେ ଫିର୍ ମେଡିସିନ୍ଟା ଗଲା ପେଟ୍କେ। ମୁଇଁ ଖାଇ ପିଇ ସାଇଡ୍ ଦେଲି। ଇନ ଟିକେ ମତେ ନା ଭଲ୍ ନି ଲାଗ୍ବା, ବଟ୍ ବହୁତ ଇମୋସନାଲ୍ ଲାଗୁଛେ। ତ ମୁଇଁ ସେଟା ଭାବୁଥିଲି, ଆଉ କିଛି ନି। Bye bye, good night. ମୋର୍ ମିନି ବ୍ଲଗ୍ ଭଲ୍ ଲାଗ୍ବା ବେଲେ ସବସ୍କ୍ରାଇବ୍ କରି।